ନମସ୍କାର, welcome back to my new vlog. ତ ଫ୍ରେଣ୍ଡ ଦେଖୁନ୍, ଆପଣମାନେ ମୋର୍ ପେଆଟା ଦେଖିକି ଜାନିପାରୁଥିବେ କି ମୁଇଁ କେନ୍ ମେଲା କି ଯାତ୍ରା ଏନ୍ତା ଟାଇପ୍‌ର କେନ୍‌କେ ଗୁଟେ ଆସିଥିମି। ତ ସତ୍ ଏଇଟା। ତ ମୁଇଁ ଆସିଛେଁ ଏଇଟା ଆମର୍ ଶ୍ରାବଣ ମେଲା, ଯେନ୍ଟା କି ବରଗଡ଼ରେ ଫାର୍ଷ୍ଟ ଟାଇମ୍ ହେଇଛେ। ତ ଚାଲୁନ୍ ଯିମା, ଆଉ ସେନ କାଣା କାଣା ମିଲୁଛେ, କେନ୍ତା କାଣା ଅଛେ, ସବୁ ଆପଣଙ୍କ ସାଙ୍ଗେ ସେୟାର କରମି। ତ ଭିଡିଓକେ ଟିକେ ଏଣ୍ଡ ତକ୍ ଦେଖବେ, ଆଉ ଭିଡିଓ ଯଦି ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍‌କେ ବି ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡ, ଦେଖୁନ୍, ଏଇଟା ଭିତରକେ ଏଣ୍ଟ୍ରି କଲୁନ। ତ କେନ୍ତା କାଣା ଦୋଲି ମାନେ, ଫାର୍ଷ୍ଟ ଷ୍ଟାର୍ଟିଂ ତ ଛୁଆମାନଙ୍କର ଗଦି ଅଛି। ଦେଖୁନ୍, ମିଷ୍ଟି ଦୌଡ଼ି ଦୌଡ଼ି ପଲେଇ ଯାଉଥିଲା। ତ ଫ୍ରେଣ୍ଡ, ଇ ଶ୍ରାବଣ ମେଲାଟା ଆମର ଅଗଷ୍ଟ 1 ତାରିଖରୁ ଅଗଷ୍ଟ 20 ତକ୍ ରହେବା। ତ ଆପଣମାନେ ଆସିକରି ନିଜର ଫ୍ରେଣ୍ଡ, ଫ୍ୟାମିଲି ମେମ୍ବରଙ୍କ ସାଙ୍ଗେ ଆସିକରି ବୁଲି ବୁଲା କରି ଯାଉନ୍। ତ କାଣା ନିଜର ଛୁଆ ପିଲା ଆନୁନ୍, ବେଶୀ କରି ଛୁଆମାନେ ତ ବହୁତ ଏନ୍ଜୟ କରବେ ଏଇ ଜିନିଷଟା। କାଲି କି ବେଶୀ କରି ଇନ ଛୁଆମାନଙ୍କର ଜିନିଷ୍ ହିଁ ଅଛେ, ଯେନ୍ଟା କି ଦୋଲି ମାନେ ସବୁ ଅଛେ। ଦେଖୁନ୍, ବହୁତ ପ୍ରକାର ଦୋଲି ମାନେ ଅଛେ, ଆପଣ ଦେଖିପାରୁଥିବେ। ଆଉ ମିଷ୍ଟି ବି ଦେଖୁଥିଲା, ଆଉ ଏଥିନ୍ ବସମି ସେଥିନ୍ ବସମି କରୁଥିଲା। ଦେଖୁନ୍, ଛୋଟ ଛୋଟ ଛୁଆମାନଙ୍କର ଡଙ୍ଗା ଟାଇପ୍‌ର ଥିଲା ଛୋଟଟା, ଯେନ୍ଟା କି ବୋଟିଂ କରୁଛନ୍ ସବୁ ଛୁଆମାନେ। ବୋଟ୍ କହେବା, ଡଙ୍ଗା ତ କହି ନାଇଁ ହୁଏ। ଆଉ ବହୁତ ଛୋଟ ଛୋଟ ଛୁଆମାନେ ବି ପୁରା ବୋଟିଂ କରୁଥିଲେ, ବହୁତ ଏନ୍ଜୟ କରୁଥିଲେ, ବହୁତ ଖୁସ୍ ଥିଲେ। ଆଉ ତାପରେ ଦେଖୁଛେଁ କେତେ ଭିଡ଼, ଦେଖୁନ୍ ଫ୍ରେଣ୍ଡ। ଆଉ ଏଇଟା ଆମେ ଯାଇଥିଲୁ, ଶନିବାର ଦିନ ଯାଇଥିଲୁ, ଆଉ ସେଦିନ ଛୁଟି ବି ଦିନ ନାଇଁ ଥାଏ ନା, କିନ୍ତୁ ଫିର୍ ବି ବହୁତ ଭିଡ଼ ଥିଲେ। ତ ଭାବୁନ୍ ସଣ୍ଡେରେ କେନ୍ତା ଲୋକ୍ ଜୋରଦାର ଯାଇଥିବେ ପୁରା ଯେ। ତ ଚାଲୁନ୍, ଆଉ କାଣା କାଣା ଅଛେ ଦେଖାମି। ଇନ ବହୁତ ପ୍ରକାର, ଇନ ଦେଖୁନ୍, ଟ୍ରେନ୍ ଥିଲା, ଯେନ୍ଟା କି ଛୋଟ ଛୁଆ ଆଉ ବଡ଼ ଦୁଇ ଜଣ ବସି ପାରବେ। ଲେହେଟି ବି ଥିଲା, ଆଉ ବି କାଣା ଥିଲା ଦେଖଉଛେଁ। ଡଙ୍ଗା ମାନେ ଥିଲା, ବଡ଼ ବଡ଼ ଡଙ୍ଗା ମାନେ ଥିଲା। ତାର ସାଙ୍ଗେ ନା ଛୋଟ ଛୁଆମାନଙ୍କର କାର୍, ଏରୋପ୍ଲେନ୍, ସବୁ ହେଲିକପ୍ଟର ଯେନ୍ତା ଥିସି ଛୋଟ ଛୋଟ ଛୁଆମାନଙ୍କରଟା, ଛୋଟ ଛୁଆମାନଙ୍କର ଟ୍ରେନ୍ ମାନେ ଅଛେ। ଆପଣଙ୍କର ଛୋଟ ଛୋଟ ଛୁଆମାନେ ଆସିକରି ବି ବସିକରି ଏନ୍ଜୟ କରିପାରବେ। ଲେହେଟି ବଡ଼ଟା ହେଇଥିଲା, ବ୍ରେକ୍ ଡ୍ୟାନ୍ସ ହେଇଥିଲା, ଆଉ ବି ବହୁତ ସାରା ଦୋଲି ମାନେ ଆଇଥିଲା। ଆପଣମାନେ ତ ଭିଡିଓ ଦେଖୁଥିବେ, ଆଉ ବି ଆପଣଙ୍କୁ ମୁଇଁ ଦେଖଉଛେ ଆଗେ କାଣା ଅଛି ଯେ। ଲେହେଟିଟା ମତେ ନା ଭଲ୍ ଡର୍ ବି ଲାଗ୍ସି ଆଉ ବସବାର୍ କେ ଭଲ୍ ବି ଲାଗ୍ସି। ଇଆଡ଼େ ବ୍ରେକ୍ ଡ୍ୟାନ୍ସ ଅଛି, ଇଆଡ଼େ ଦେଖୁନ୍ ଫେର୍ ବି ଲାଇନ୍ ଲଗାଉଥିଲେ। ଆଉ ଦେଖଉଛେ ଦୁଲି ମାନେ ଦିନ ଟିକେ କମ୍, ଷ୍ଟାର୍ଟିଂ ଇହାଦେ ହଉଥିଲା, ତ ସେଥିର୍ ଲାଗି ଟିକେ ବୋଲେ କମ୍ ଦୁଲି ମାନେ ଚଲୁଛେ, ନହେଲେ ସବୁ ଷ୍ଟାର୍ଟ ହେଇସାରିଲାନ। ଇଆଡ଼େ ମିଷ୍ଟି ମୁହଁ ଫୁଲା ଫୁଲି ଚାଲିଥିଲା ଦୁଲି ଦୁଲି ବୋଲିକିରି। ଇଆଡ଼େ ନା ଷ୍ଟଲ୍ ମାନେ ଅଛେ ଖାଇବାରଟା, ଯେନେ ବେଶୀ ନାଇଁ, ଦୁଇ ତିନିଟା ନା ଷ୍ଟଲ୍ ଅଛେ ଖାଇବାରଟା, ଦେଖୁନ୍ ଫ୍ରେଣ୍ଡ। ଆଉ ଇନ ନା ଦେଖିଲି ବହୁତ ଭିଡ଼ ହେଇଛନ୍, ତ ଯାଏସି କାଣା ବୋଲି ଦେଖସି ବୋଇଲି ଯେ ଦେଖୁଛେ କାଣା ଅଛି ତାର ଭିତରେ। ଇନ ଦେଖୁନ୍, 30 ଟଙ୍କିଆ ମାଲ୍ ମାନେ ଥିଲା, ସବୁ ସାମାନ ଜାଣା ବି ଘିନବେ 30 ଟଙ୍କା ଥିଲା। ଆଉ ସେନ ନା ବହୁତ ଭଲ୍ ଭଲ୍ ସାମାନ ମାନେ ଥିଲା, ବହୁତ ଷ୍ଟ୍ରଙ୍ଗ ମାନେ ଥିଲା। ଦେଖୁନ୍, ଡାଲା ମାନେ, ଜାଲି ବାଲା ସବୁ ବହୁତ ଜିନିଷ୍ ମାନେ। ତାର ସାଙ୍ଗେ ବାସନ ମାନେ ଥିଲା ଇନ, ପୁରା ମୋଟାଟା ଥିଲା। ଆଉ ସବୁ ଇନ 30 ଟଙ୍କା, ଗ୍ଲାସ୍, ଗିନା ମାନେ ଥିଲା, ପ୍ଲେଟ୍ ମାନେ ସବୁ ଦେଖୁନ୍, କପ୍ ଅଛି, ପ୍ଲେଟ୍ ଅଛି। ଆଉ ତାର ସାଙ୍ଗେ ମୁଇଁ ଆପଣଙ୍କୁ ଯେନ୍ ଜିନିଷ୍ ମତେ ବେଶୀ ଭଲ୍ ଲାଗଲା ସେଟା କହୁଛେଁ। ଆଉ ଇନ ଯେନ୍ ଦେଖୁନ୍ ଡାଲା ମାନେ ଥିଲା, ଦେଖୁନ୍ ଯେନ୍ ଡାଲା ଗୁଟେ ସାମନେ ଥିଲା, ମତେ ତ ବହୁତ ଭଲ୍ ଲାଗଲା, ମୁଇଁ ନିଜେ ବି ଗୁଟେ ଆନିଛେଁ। ଆଉ ଦେଖୁନ୍ ଘରର ଆମର ସବୁ ସାମାନ, ଲାଇଟର ନୁ ନେଇକରି ଚାକୁ ଅଲ୍ଟୁଟା ସବୁ ଜିନିଷ୍ ଥିଲା ପୁରା, ଆପଣ ଦେଖିପାରବେ ଭିଡିଓ ଥି। ତାର ସେ ଛୁଆମାନଙ୍କର ସାମାନ ମାନେ ବି ଥିଲା, ଖେଲନା ମାନେ ଥିଲା, ଖେଲବାର ଜିନିଷ୍ ଥିଲା, ଟିଫିନ୍ ବକ୍ସ ମାନେ ବହୁତ ଭଲଟା ଥିଲା, ଡବା ମାନେ ଥିଲା ଘରର ଲାଗି, ଆଉ ପାନି ବୋତଲ, ଡବା, ମଗ୍, ସବୁ ଜିନିଷ୍ ଅଲ୍ ଟୋଟାଲ୍ ଘରରଟା। ଜାଣା ଅଛି ସବୁ, ଯେତେ ବି ଦେଖୁଛନ୍ ସବୁ 30 ଟଙ୍କା କମ୍। ଆଉ ଇନ ଦେଖୁନ୍, ଆପଣଙ୍କୁ ଗୁଟେ ବହୁତ ସୁନ୍ଦର ଜିନିଷ୍ ଦେଖୁଛେଁ, ଯେନ୍ଟା ମତେ ଭଲ୍ ଲାଗଲା। ଇନ ଛୋଟ ଛୋଟ ବାଲ୍ଟିନ୍ ଥିଲା, ଆଉ ନା ଯେନ୍ତା ମନ୍ଦିରକେ, ଶିବ ମନ୍ଦିରକେ କେନ୍କେ ଗୁରସ୍ ନେବାର୍ ଲାଗି କିଛି ଛୋଟ ଛୋଟ ଥିଲା ମାନେ ନେସୁକେ ଆରାମସେ ନେବାର୍ ଲାଗି। ଦେଖୁନ୍, ବହୁତ ସୁନ୍ଦର ହେଇକରି ଥିଲା ଏଇଟା। ଯେନ୍ ଗୁରସ୍ ବାଲେ ମାନେ ୟୁଜ୍ କରସନ୍, ହେନ୍ତା ଟାଇପ୍‌ର ଟିଫିନ୍ ଟାଇପ୍‌ର ଗୁଟେ ଥିଲା। ମତେ ତ ବହୁତ ଭଲ୍ ଲାଗୁଥିଲା, କାଏଁ ଲାଗି ନାଇଁ ପଡ଼େ, ପୁରା ଟାଇଟ୍ ହେଇକରି ସେଟା ଥିଲା। ତ ବାହାର୍ ସାଇଡ୍ କେନ୍କେ ଯିବ ବୋଲେ ଯେନ୍ ନେସୁ, ହେନ୍ତା ହେଥିର୍ ଲାଗି ଠିକ୍ ସୁବିଧା ହେସି। ଆଉ ଇନ ମୁଇଁ ଡାଲା ଗୁଟେ ବି ଆନଲି, ପୂଜା କରି ଯିବାର୍ ଲାଗି ବହୁତ ଭଲ୍ ବାହାରଲା ସେଟା, ମୁଇଁ ୟୁଜ୍ ବି କରିଦେଲି ନା ସେଟାକେ। ଇନ ଦେଖୁନ୍ କଲର୍ ଥିଲା, ସବୁ 30 ଟଙ୍କା, ଜାଣା ବି ଘିନବେ ଇନ ସବୁ 30 ଟଙ୍କା। ଚିମଟା ନୁ ନେଇକରି ଅଲ୍ ଟୋଟାଲ୍ ସବୁ ଦେଖୁନ୍, ଏଟା ଦେଲ ନା ଛୁଆଙ୍କର ଖେଲା ଖୁଲି ସବୁ। ତାର ସାଙ୍ଗେ ଦେଖୁନ୍ ଅଛି ଆଉ ଦୁଇ ତିନିଟା ଷ୍ଟଲ୍, ଯେନ୍ କି ପାଞ୍ଜଲ ସବୁ ଥିଲା। ଆଉ ଇନ ଗୁଟେ ପାଞ୍ଜଲ ଥିଲା, ଯେନ୍ଟା କି ବହୁତ ଭଲ୍ ଲାଗୁଥିଲା ମୟୂରର। ଆଉ ତାର ସାଙ୍ଗେ ଏରା ଆମର ଇୟରିଂ, ଚୁଡ଼ି, ହେ ସବୁ ଏନ୍ତା ଜିନିଷ୍ ମାନେ ବି ଥିଲା ତାର ସାଙ୍ଗେ। ଆଉ ଇନ ଖେଲନା ବି ଛୋଟ ଛୋଟ ଛୁଆମାନଙ୍କର ଯେନ୍ ଥିସି ସବୁ ଅଛି। ଆଉ ଗୁଟେ ଷ୍ଟଲ୍ ଥିଲା, ଯେନ କି ମୀନା ବଜାର ଏନ୍ତା ବସେ, ସାମାନ ପତର, ସବୁ ଇୟରିଂ, କ୍ଲିପ୍, ଅଲ୍ ଟୋଟାଲ୍ ସବୁ ଜିନିଷ୍ ମାନେ ଏନ୍ତା ସେନ ସେମାନେ ରଖିଥିଲେ। ଭିଡିଓଟା ବେଶୀ ନାଇଁ ବନେଇ, ଆଉ ବେଶୀ କରି ଦୁଲି, ଯେହେତୁ ଶ୍ରାବଣ ମେଲା ତ ଦୁଲି ହିଁ ମେନ୍ ଅଛେ ସବୁ। ଆପଣମାନେ ଆସୁନ୍, ଶ୍ରାବଣରେ ଦୁଲି ଦୁଲେ ଭଲ୍ ଏନ୍ତା ଦୁଲି ଦୁଲସନ୍ ତ ଆପଣମାନେ ତ ଜାନିଛନ୍। ତ ଶ୍ରାବଣ ଝୁଲାରେ ସବୁ ଆସବେ, ଏନ୍ଜୟ କରୁନ୍। ତ ଫ୍ରେଣ୍ଡ, ଆଜିର ଭିଡିଓ ଏତ୍କି। ଆପଣଙ୍କୁ ମୋର୍ ଭିଡିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ ବତାବେ। ତ ଫ୍ରେଣ୍ଡ, ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ ଆଉ ସେୟାର କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବାଏ।